ହେଲା କରି, ଦେଖ ତ। ହଁ, ମୋର୍ ଜାନ, ଦିଲ୍ ଥି ରହବାର୍ ଅଛେ, ଦିଲ୍ ଥି। ଫିଟି ପଡଲି ରେ, କେନ୍ତା କରି ରୋଶନ ଭିଡିଓ ବନାସି ଯେ। ର ରେ ର, ବନ୍ଦ କର। ହଁ, ମୋର୍ ଜାନ, ଦିଲ୍ ଥି ରହବାର୍ ଅଛେ, ଦିଲ୍ ଥି ରହବୁ, ଦିମାଗ କେ ନାଇଁ ଆସବୁ, ନାଇଁ ହେଲେ ମୁଇଁ ପଲାମି। ଜୁହାର, ଜୟ ମା ସମଲେଇ, ମୁଇଁ ଦେବାଶିଷ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେଶୀ ହାଟ କେ। ତ ଭାଇମାନେ, ସବୁ ରୋଷ୍ଟର ମାନେ ଟିକଟକ୍ ର ଗୁଡ଼ା ଖାପାର୍ ଲାଗି ବନେ ପ୍ରୟାସଟେ ଚଲେଇଥିଲା ବେଲେ ମୁଇଁ ବି ବଢ଼େ ଯୋଜନାଟେ ଚଲଉଥିଲି। ଇନ୍ତା ସମୟ ଆଗେ ହ୍ୱାଟ୍ସଆପ୍ ଥି ମୋର୍ ନିକେ ଗୁଟେ ନିନିର୍ ଗୁଲଗୁଲା ଭିଡିଓଟେ ଆଏଲା। ତ ମୋର୍ ଭାଇମାନେ, ଇ ନିନିର୍ ଗୁଲଗୁଲା ଭିଡିଓ କେ ନଜର ଟିକେ ପକ। ରୋଷ୍ଟ, ଟ୍ରୋଲ୍, ବଦନାମ ସବୁକେ ହେସି ଆମେ ଟୁକେଲ୍ ମାନେ। ହେଇଟା ପିଲା ଏରାକେ ତ କେହି କିଛି ନି କହନ୍, କେହି। ଆହା, ବଡ଼ା ଗୁଲଗୁଲା ଏ ଯେ, ସମକିରର୍ ବ୍ୟବସ୍ଥା କର୍ମା ନିନି, ତୁମେ କାହିଁ ଚିନ୍ତା କରୁଛ? ଦେଖ ତ, ତମର୍ ଶଶୁର ଗୁଜରି ଗଲା ବାଗିର୍ କାନୁଛ ଯେ। ମୋର ଶାଶୁର କାହିଁ ଗଲା ଗୋ? ଲେକିନ୍ ର, ଇ ଭୁରକୁଟିଟେ ଦେଖ। ହେ ଦିବାନା, ଦିବାନା, ଦିବାନା ମତେ ବନେଇ ଦେଲା। ହେ ଆବାରା, ଆବାରା, ଆବାରା ମତେ କରି। ଇଏ ବା ଉଷା ଦେଖ ରେ, ନିନିର୍ ଉଷା। ତୁଇ ଏନ୍ତା ଭିଡିଓ ବନାବୁ ଯେ ତୋର୍ ଫ୍ୟାନ୍ ମାନକର୍ ଦିଲ୍ ଫାଟି କରି 11 ଫାଲ୍ ନାଇଁ ହେଇଯାଏ। ଟିଭି ଭାଙ୍ଗମି, ସବୁ ଭାଙ୍ଗମି, 11 ଫାଲ୍ ହେଇଯାଏ ମୋର୍ ଦିଲ୍, 11 ଫାଲ୍। ତୋର୍ ଗୁଲଗୁଲା ସହି ନାଇଁ ହେଲା ନିନି, ହେଥିର୍ ଲାଗି ଆଜ୍ ପିଲା ଗୁଟେକେ ଭି ରୋଷ୍ଟ କର୍ମା। ଆଜ୍ ରୋଷ୍ଟ ହେବା 8-10 ଟ୍ରକ୍ ଧୋକା ଖାଇଥିବାର ସମ୍ବଲପୁରିଆ ଶାୟର। ହଁ, ମୋର୍ ଭାଇ। ରୋଶନ କୁମାର ମିଶ୍ର, ଟ୍ୟାଲେଣ୍ଟେଡ ଟିକଟକର। ଅକାତର କଥା ନାଇଁ ଲାଗବୁ ଜାନ। ତୋର ଯେନ୍ ଜାନୁ ଅଛେ ନା, ହେ ମତେ ବାପା କହେସି। ହେଁ, ତାର୍ ଜାନୁ ତତେ ବାପା କହେସି? ତାର୍ ମାନେ ତୁଇ ତୋର୍ ବହ ସାଙ୍ଗେ ପ୍ୟାର ମହବ୍ବତର ଖେଲ୍ ଚଲେଇଛୁ ବଲ୍। ତମେ ବିଶ୍ୱାସ ନାଇଁ କରବାର୍ ତ ନ୍ୟୁଜ୍ ଥି ବି ବାହାରିଥିଲା, ଦେଖବୁ। ଶ୍ୱଶୁର ବୋହୂ ସହିତ ଚାଲିଥିଲା ପ୍ରେମ ସମ୍ପର୍କ, ଧରା ପଡ଼ିଲେ ସ୍ୱାମୀ ହାତରେ। ଇଥିର୍ ଲାଗି ଜେଲ୍ ବି ଯାଇଥିଲା ବୋ। ଆର୍ ଯେତେବେଲେ ଜେଲ୍ ନୁ ବାହାରଲା, କେନ୍ତା ନାଚୁଥିଲା ଦେଖ। ଇତାର୍ ଉତାରୁ ବୁପୁରାର ମୁଡ ହେନ୍ତା ବଦଲି ଗଲା ଯେ ଖାଲି ଧୁକା ଖିଆ ଭିଡିଓ ବନଉଛେ, ପୁରା ଟିରିପ ଟିରିପ ଧୁକା ଏଗା ପିଲେ। ସଲା ତାର୍ ମହବ୍ବତ ଲାଗି ମୁଇଁ ମୋର୍ ସାଙ୍ଗ ମାନକୁ ଛାଡ଼ଲି, ସେ ଛାଡ଼ିକିନା ପଲାଲା, ଲେକିନ୍ ମୋର୍ ସାଙ୍ଗ ମାନେ ନାଇଁ ଗଲେ। ଇ ହାତ ଯେନ୍ ଧରିଛେ, ଇଟା ବିଲକୁଲ ଆଶା ନାଇଁ କରବ ମୋର୍ ଭାଇ। ଇଟା ନାଇଁ ଯେ କାହାକେ। उस रात अपन 2 बजे तक पिया। ଏ ଭାଇ, ମଦ୍ୟପାନ ସ୍ୱାସ୍ଥ୍ୟ ପକ୍ଷେ ହାନିକାରକ ଏଗା। ପିଇ ନଉଛୁ, ଦେଖ ତ ଇଟା କେନ୍ତା ଅନିରିଆ ଭିଡିଓ ବନଉଛୁ ଯେ। କାଣା ଅଜୀବ ନାଇଁ ଦୁନିଆ। ଆମେ ସବ୍ ସିଗାରେଟ୍ ପିଇସୁଁ। वाह भाई वाह, कमाल है। ତୁଇ ଅନ୍ଧାରେ ସିଗାରେଟ୍ ପିଇବାଟା କହି ଯାଇଥିଲୁ। ସାପ୍ ଗପ ଚାବି ନେବେ ରେ ବାବୁ, ଅନ୍ଧାରେ ବର୍ଷା ତର୍ଷା ଦିନେ। ବୁଝଲୁ ତ? ଇ ମୋର୍ ଭାଇ ଟିକଟକ୍ ଥି ଫେମସ୍ ହେଇଛେ କେନ? ନାହେଲେ କେତେବେଲେ କାଣା କହେସି ଯେ ତାର୍ ସୋର୍ ସୁତର୍ ନାଇଁ ଥାଏ ବୋ। ଏକଲା ଚାଲି କରି ହିଁ ମୁଇଁ ରାଜା ବନିଛେଁ। ଇନ ଧୋକା ସାଙ୍ଗେ ଚାଲଲା ଲୋକ୍ ହିଁ ଦେସନ୍ ମୋର୍ ଭାଇ। ଅଡୁଆ କଥା ବୋ, ତୁଇ ଚାଲି ନେଇଛୁ ଯେ ରଜା ବନି ଯାଇଛୁ। ମୁଇଁ ତ ଡେଲି 8-10 କିଲୋମିଟର ଦୌଡ଼ି ଯାଉଛେଁ ଯେ ଶଲା ରଜା ତ ରଜା, ତାର୍ ସେ ପଛାଡ଼େ ଧୁକନା ଧରଲାଟା ବି ନାଇଁ ହେଇପାରବାର୍ ତେଲ୍। ଆର୍ ଧାଡ଼େ ବାକି ଅଛେ ତେଲ୍ ବୋ ପିଲେ, ଦେଖ। ଏଛିନ୍ ଅନଲାଇନ୍ ଥାଇ କରି ବି ରିପ୍ଲାଏ ନାଇଁ କରସ। କାଣା ହେଲା? ଖେଲବାର୍ ଲାଗି ଅଲଗା ଖେଲନା ମିଲିଗଲା କେଁ? ଦେଖ ଭାଇମାନେ, ଉମା ଦାଦାର ଗାନା ପରେ ଧୋକା ବାଲିକୁ କିଏ ସମ୍ଭଲେଇଛେ ବୋଲେ ଇତାର ଶାୟରୀ ହେ। ଇତାର ଶାୟରୀ ଶୁନିକରି ଲୋକ୍ ଭାତ ମୁଠେ ଖାଉଛନ୍। ଆର୍ ଗୁଟେ କଥା, ଇତାର ରିଏଲ୍ ଟ୍ୟାଲେଣ୍ଟ ହେ। କାଁ କରି ବୋଲେ, ଏ ଟିକଟକ୍ ଥି तेरी प्यारी प्यारी दो अखियाँ ନେ କରି କି ଇଜ୍ଜତ ସୈୟଦ ବାଲା ଭୁରକୁଟି ନା ନିକଲେ, କି ଲିପସିଂ କରି କରି ଫେମସ୍ ନାଇଁ। ଇ ମୋର୍ ଛୁଆ ଦିନର ସାଙ୍ଗ ହେ, ହେଥିର୍ ଲାଗି ଭିଡିଓଟେ ବନାଲୁ। ଇ ମୋର୍ ସାଙ୍ଗ ହେ ବୋଲି ନାଇଁ, ଇ ତାର୍ ଟ୍ୟାଲେଣ୍ଟ ଦମରେ ଫେମସ୍ ହେଇଛେ ବୋଲି ତାକେ ଆମେ ସପୋର୍ଟ କରସୁଁ। ତ ହେଲା ୟାର, ଏ ଭିଡିଓ ଥି ଏତ୍କି ଥୋ। ଆର୍ କେନ୍ତା ଭିଡିଓ ମାନେ ଆନୁଥିମା, ଖାଲି ହେ ସବସ୍କ୍ରାଇବ୍ ବଟନ୍ ଥି ତୁମେ ଭାରତ ବିଡ଼ି କୁଚ କି ପାନ ଭାର ତୁକ କି ସିଗାରେଟ୍ ଦାଗି ନିଅ, ସବସ୍କ୍ରାଇବ୍ ହେଇଯାଇଥିବାର କଥା।